ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ଥିବେ। ଫ୍ରେଣ୍ଡସ୍ ମାନେ, ଫେର୍ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍‌ଟେ ଆନିକା ଷ୍ଟାର୍ଟ କର୍ମା। ବ୍ଲଗ୍ ଷ୍ଟାର୍ଟ କରବାର ଆଗରୁ କିଛି କହବାର୍‌କେ ଚାହୁଁଛେ ମୁଇଁ ଆପଣମାନକୁ। ତ ବହୁତ ସାରା ନୂଆ ସବସ୍କ୍ରାଇବର ଜୁଡ଼ିଛ, ସମସ୍ତଙ୍କୁ ଦିଲ୍ ସେ ସ୍ୱାଗତ କରୁଛେ। ସମସ୍ତେ ମୋର ପୁରୁଣା ଭିଡ଼ିଓ ମାନେ ବି ଦେଖିବେ। ଯଦି ଆପଣମାନକୁ ଭିଡ଼ିଓଟା ଭଲ ଲାଗ୍ସି, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍‌କେ କେହି ବି ନା ଭୁଲବ। ଯେନ୍‌ମାନେ ପହଲା ରଞ୍ଜୁ ସମ୍ବଲପୁରୀ ଚ୍ୟାନେଲରେ ଜୁଡ଼ି ହେଇଛ, ପ୍ଲିଜ୍ ଗୁଟେ ଗୁଟେ ଯାଇକରି ସବସ୍କ୍ରାଇବ୍ କରିଦିଅ। ଆର୍ ମୋର ଫ୍ୟାମିଲି ମେମ୍ବର ସାଙ୍ଗେ ଆପଣମାନେ ବି ଜୁଡ଼ି ରହୁନ୍। ତ ଫ୍ରେଣ୍ଡସ୍ ମାନେ, ଆଜି ଦିନ ହେଇଗଲାନ ସଣ୍ଡେ, ଆଉ 2 ଦିନ ହେଲାନ, ସାୟଦ 3 ଦିନ ହେଇଗଲାନ, ପୁରା ମେଘୁଆ ପାଗ, କେତେବେଲେ ପୁଟପାଟ ବର୍ଷା ବି ହେଇଯାଉଛି, ଆପଣମାନଙ୍କର ଆଡ଼େ ବି ହଉଥିବା। ଆଉ ଲେକିନ୍ ଗୁଳୁଗୁଳିଟା ହଉଛେ ବୋଲୁନ୍ ତ, ବିଲକୁଲ ବି ଭଲ୍ ନା ଲାଗ୍ବାର୍। ଖରା ହଉଥିଲେ ଗୁଟେ ଗରମରୁ ଯେନ୍ତା କଲେ ବି ରହି ହେସି, ତାର୍ ମାନେ ଫ୍ୟାନ୍, କୁଲର୍ ସବୁ ଦେଲେ, କିନ୍ତୁ ଇଟା ଏନ୍ତା ପାଗ କରିଦେଇଛେ ଯେ କେନ୍ସି ଜାଗାରେ ବି ରହି ବସି ନାଇଁ ହେବାର୍। ମାନେ ଗୁଲୁଗୁଲି ଲାଗୁଛେ, ଭଲ୍ ନା ଲାଗ୍ବାର୍, ଅସ୍ତ ବ୍ୟସ୍ତ ଲାଗୁଛେ। ତ ଫ୍ରେଣ୍ଡସ୍ ମାନେ, ବେଶୀ କଥାବାର୍ତ୍ତା ତ ନାଇଁ ହୋ, କିନ୍ତୁ ଭିଡ଼ିଓଟା କାଁ କରି ନା ଆସି ପାରବାର୍ କହି ଦଉଛେ। ଲିସାର ଏକ୍ଜାମ୍ ଚାଲୁଛେ, ଆଉ ଦୁଇଟା ଏକ୍ଜାମ୍ ଏଣ୍ଟ୍ରାନ୍ସ ସରିଗଲାନ, ଆର୍ ଗୁଟେ ଫାଇନାଲ୍ ଏଣ୍ଟ୍ରାନ୍ସ ଅଛେ ଆମର 22 ତାରିଖ। ତ ଲିସାକେ ଆମେ ବେଶୀ କରି ଫୋକସ୍ ଦଉଛୁ ଇହାଛିନିକା। ଆଉ ମୁଇଁ ଭିଡ଼ିଓ ଯଦି ସୁଟ୍ କରୁଥିମି, ସେ ଯଦି ବକର ବକର ହଉଥିମି, ତାହାକେ ଡିଷ୍ଟର୍ବ ହେବା। ସେ ସବୁକେ ଭାବି ଚିନ୍ତି କରି ମତେ ଇହାଛିନିକା ଭିଡ଼ିଓ ବନାବାର୍‌କେ ପଡୁଛେ। କାଁ କରି ବୋଇଲେ ଦେଖୁନ୍, ବହୁତ ମେହନତ କରୁଛେ। ଆଉ ପଇସା ବି ଅଜସ୍ର ସେଥିରେ ସରୁଛେ। ମିଡ଼ିଲ୍ କ୍ଲାସ୍ ଲୋକ୍, ପଇସାକେ ଦେଖି ଦେଖି କରି, ଫୁକି ଫୁକି କରି ଚାଲବାର୍‌କେ ପଡ଼୍ସି। ତ ସେ ତ କୋର୍ସ ବି ଘିନିଥିଲା, ଆପଣମାନଙ୍କୁ କହିଛେ ମୁଇଁ, ତ ଅନଲାଇନ୍ ପ୍ରିପାରେସନ୍ ହଉଛେ। ଆଉ ତ ରାତି ଦିନ ତାର୍ କାମ ସେଥିରେ ଚାଲିଛେ। ସେ ମାନେ ମୋବାଇଲ୍ ଦେଖି ଦେଖି ଖାଉଛେ, ମୋବାଇଲ୍ ଦେଖି ଦେଖି ତାର୍ ସବୁବେଲେ ସେ ମୋବାଇଲ୍ ଧରିଛେନ, ହେଥିର୍ଲାଗି ତ ମୋବାଇଲଟା ଘିନା ବି ହେଲା, ଯେନ୍ଥିର୍ଲାଗି ସେ ପଢ଼ାପଢ଼ି କରି ନା ପାରତେ। କେତେ ବଡ଼ ଆମାଉଣ୍ଟଟେ ଲାଗିଗଲା ଦେଖିଲେ ଆପଣମାନେ। କାଁ କର୍ମା କହୁନ୍, ସେଟା କରବାର୍‌କେ ପଡ଼ବା। ହେଥିର୍ଲାଗି ଭିଡ଼ିଓଟା ମୁଇଁ ତାର୍ ମାନେ ହେନି ସୁଟିଂ ବିଲକୁଲ ନା କରବା। ଆରୁ ମେନ୍ କଥା ହେଇଯାଉଛେ, ମୁଇଁ ସାମାନ ପତ୍ର ବି ହେନି ନେଇଯାଇଥିଲି 2 ଦିନ ତକ୍, ଯେନ୍ଟାକି ଆଜିର ଭିଡ଼ିଓରେ ଆପଣମାନେ ଦେଖିବେ। ଦିନେ ଗଲି ଫେନ୍ସି ସାମାନ ଆନଲି, ଆଉ ଦିନେ ଗଲି ଚୁଡ଼ି ସାମାନ ଆନଲି। କାଁ କରି ଦେଖୁନ୍, ବାଇକ୍‌ରେ ନା ଇହାଚିନି ଯେହେତୁ ବେଶୀ ସାମାନ ଆସିଛେ ଆମର ସାବିତ୍ରୀ ଲାଗି, ତ ହେତେ ସାରା ଚୁଡ଼ି, ହେତେ ସାରା ଫେନ୍ସି ସାମାନ ସବୁ ଥରକେ ଆଣି ନା ହୁଏ। ଫୋର୍ ହ୍ୱିଲର୍ ତ ଆମର ପାଖରେ ନାଇନ। ଆଉ ହେଥିର୍ଲାଗି ମୁଇଁ, ମାନେ 2 ଦିନ ମତେ ଯିବାର୍‌କେ ପଡ଼ଲା, ଯେନ୍ଟାକି, ମାନେ ଆଜ୍ଞା ଡ୍ୟୁଟିରୁ ଆସିକରି ଖାଇକରି, ସାମାନ ନେଇଯାଉଁ, ଫେର୍ ସାମାନ ଧରିକରି ଆସ୍ଲା ବେଲେ ରାତି 9ଟା 10ଟା ହେଇଯାଏ। ସେଥିର୍ ଭିତରେ ଆସିକରି ମୁଇଁ କେନ୍ତା ସୁଟିଂ କରିଛେ ଦେଖିବେ। ଆଉ ଆପଣମାନେ ପ୍ଲିଜ୍ କଣ୍ଟିନ୍ୟୁ ସମସ୍ତେ ଥାଉନ୍। କିନ୍ତୁ ଏଇ ଜାଗାରେ କହିଦେଉଛେ ଫ୍ରେଣ୍ଡସ୍ ମାନେ, କେବେ ଭିଡ଼ିଓଟା ସ୍କିପ୍ ନାଇଁ କରୁନ୍। ଆଉ ଶାଢ଼ୀ ଶାଲ୍ କେନ୍ ଦିନ ଲାଗ୍ବା କହିଦେଉଛେ ମୁଇଁ ଆଗୁଆ। କାଁ କରି ବେଲେ ଦେଖୁନ୍, ଅଧା ଲୋକ୍ ଭିଡ଼ିଓ ଅଧାନୁ ବି ଛାଡ଼ିକରି ପଲେଇ ଯିବ, କାମ୍ ଦାମ୍ ଅଛି ବୋଲିକରି। ତ ଶାଢ଼ୀ ଶାଲ୍ ଲାଗ୍ବା ମୋର୍ 23 ତାରିଖନୁ, 23ନୁ 30 ତାରିଖ ରଖିଛେ। କାଁ କରି ଫ୍ରେଣ୍ଡସ୍ ମାନେ ଦେଖୁନ୍, ଯେନ୍ଟାକି 5ରୁ 6 ତାରିଖ ଅଛେ ବୋଧେ ଆମର୍ ସାବିତ୍ରୀଟା, ତ ସେତ୍କି ଭିତରେ, 30 ତାରିଖ ପରେ ପରେ ତ ଦୁକାନ ବହୁତ ଭିଡ଼ ହେଇଯିବେ। ହେଥିଲାଗି ମୁଇଁ ଆଗୁଆ ତାର୍ ମାନେ ସାରିଦେମି। ଆଉ ଯେନ୍ମାନେ ବି ଶାଢ଼ୀ ନେବେ, ଫେର୍ ବ୍ଲାଉଜ୍ ଫ୍ଲାଉଜ୍ ବନାବେ, ହେଥିଲାଗି ସେମାନଙ୍କର ହାତେ ବି ଟାଇମ୍ ରହବାର୍ କଥା। ତ ଯେନ୍ କନଫ୍ୟୁଜ୍ ଥିଲା 23 କି 25 ଲଗାମି, ଫାଇନାଲ୍ ଡେଟ୍ କ୍ଲିୟର୍ ହେଇଯାଇଛେ 23 ତାରିଖ ବୋଲିକରି। ଆଉ ମୁଇଁ ବହୁତ ଲୋକ ଫୋନ୍ରେ ବି କହି ସାରିଲିନ, ସମସ୍ତେ ଯେହେତୁ ପଚରଉଛନ୍ ବାର ବାର। ଆଉ ଆପଣମାନେ ଡେରି ନା କରବେ, ଶାଢ଼ୀ ସେଲ୍ ଲାଗଲା କି ପଲେଇ ଆସବେ, କାଁ କରି ବେଲେ ଷ୍ଟକ୍ ବହୁତ କମ୍ ଅଛେ। ଆଉ ସେ ଶାଢ଼ୀ ମାନେ ଅଲରେଡ଼ି ଅଧା ଲୋକ ବାଛି ବି ନେଲେନ, ଆମେ ଏଇଟା ନେମୁ, ସେଟା ନେମୁ ବୋଲିକରି। ଦେଖମା କେତେ କେତେ ସରବା। ଆର୍ 23ରୁ 30 ତାରିଖ ତକ୍ ନାଇଁ ଯା ବୋଲି ମୋର୍ ଆଶା ଅଛେ, କାଁ କରି 23ରୁ 25 ତାରିଖ ଭିତରେ ସାୟଦ୍ ଶାଢ଼ୀ ଖତମ୍ ହେଇଯିବା। ଆଉ ଯେହେତୁ ସାବିତ୍ରୀଟା ଆସୁଛେ, ସମସ୍ତଙ୍କର ରିକ୍ୱାରମେଣ୍ଟ ରହୁଛେ ଶାଢ଼ୀ କିଣବାର୍। ଆଉ ବେଲେ ସେଲ୍ ଲାଗଲେ ତ ସେନୁ ଇଚ୍ଛା ଲାଗ୍ବା ହିଁ ଲାଗ୍ବା, ଆଉ ସେଲ୍ ଲାଗଲେ ନେବାର୍‌କେ ବି ମନ୍ ଲାଗ୍ବା, ହେଥିଲାଗି ସମସ୍ତେ ୱେଟ୍ କରିଛନ୍। ଆଉ ଦେଖମା, ଯଦି ଆମେ 23ରୁ 30 ଭିତରେ ଯଦି ଆମର୍ ଶାଢ଼ୀ ସେଲ୍ ସରିଯିବା, ତାରପରେ ଫେର୍ ନ୍ୟୁ କଲେକ୍ସନ୍ ଶାଢ଼ୀ ଆସିଯିବା ଫ୍ରେଣ୍ଡସ୍ ମାନେ। ତ ଯାଉଁ, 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 ବେଶୀ କଥାବାର୍ତ୍ତା ଆଉ ନାଇଁ ହୁନ। ପ୍ଲିଜ୍ ଆପଣମାନେ କଣ୍ଟିନ୍ୟୁ ଥାଉ। କାଣା କାଣା ସାମାନ ଆସିଛେ ଦେଖିବେ, କାଣା କାଣା ଆମର୍ ସାବିତ୍ରୀର ଚୁଡ଼ି ଆସିଛେ, ଫେନ୍ସି ସାମାନ ଆସିଛେ। ଆପଣମାନେ ପ୍ଲିଜ୍ କଣ୍ଟିନ୍ୟୁ ଭିଡ଼ିଓରେ ଯୋଡ଼ି ଥାଉନ୍ ଆଉ ଭିଡ଼ିଓଟାକେ ବି ଏନ୍ଜୟ କରୁନ୍। ଏକ ନମ୍ବର, ୟେ। ଯାଉଁ ଇହାଚିନିକା ସାମାନ ପତ୍ର ଦେଖମା ଫ୍ରେଣ୍ଡସ୍ ମାନେ। ଇଟା ଫ୍ରାଇଡେ ରାତିର୍ 10ଟାରେ ଆମର୍ ସୁଟିଂ ଏ, 9:30ରେ ଆମେ ସାମାନ ଧରିକରି ଆସିଛୁଁ। ଖାନା ପିନା ବିଲକୁଲ ଷ୍ଟାର୍ଟ ହିଁ ନା କରିଥାଏଁ। ଆଜ୍ଞାକୁ ବହୁତ ସାରା ଧନ୍ୟବାଦ ଦେମି, ଯେ କି ଏତେ ପେସେନ୍ସ ରଖିକରି, ଦେଖୁନ୍, ଡ୍ୟୁଟିରୁ ଆସିଛନ୍, ଫିର୍ ମତେ ଧରିକରି ଯାଇଛନ୍, ଫିର୍ ରାତିରେ ପହଞ୍ଚିକରି ସାଙ୍ଗେ ସାଙ୍ଗେ ସବୁ ସାମାନ ମ୍ୟାଚ୍ କରୁଛନ୍, ଆଉ ସବୁ ସୁଟିଂ ବି ସାରି ଦିଅ, କାଁ କରି ବେଲେ ମର୍ଣ୍ଣିଂରେ ମୋର୍ ଡ୍ୟୁଟି ଅଛେ, ତୁମେ ଏଇ ସବୁ କାମ ନାଇଁ ପାର ବୋଇଲେ, ତାଙ୍କୁ ବହୁତ ଧନ୍ୟବାଦ। ମାନେ ଖାଇଦେଲେ ନା ଗୋଡ଼ ହାତ ପଡ଼ିଯିବା, ତାପରେ ଶୁଇବାର୍ ଲାଗି ଅଲସୁଆ ଚଢ଼ିଯିବା କହିଲେ, ଆଉ ସାଙ୍ଗେ ସାଙ୍ଗେ ସେ, ମାନେ ସାମାନ ବାହାର କରାତେଲ୍ ଗଲେ, ତ ମୁଇଁ ଟିକେ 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 ଇଟା ସୁଟିଂ କରିଦଉଛେ। ସେ ସବୁ ମ୍ୟାଚ୍ କରୁଛନ୍, କାଣା କାଣା ସାମାନ ଆସିଛେ, କାଣା କାଣା ଛାଡ଼ି ହେଇଯାଇଛେ କା ବୋଲିକରି। ତ ଦେଖୁନ୍, ବହୁତ ସାରା ମାନେ ରନିଂ ଆଇଟମ୍ ବି ଆସିଛେ, ଯେନ୍ଟା କି ଦର୍ପଣ, ପାନିଆ, ଏଇ ସବୁ ଜିନିଷ ନାଇଁ ଦେଖାବାର ମୁଇଁ ଆପଣମାନଙ୍କୁ। ଆଉ ଯେନ୍ଟା କି ସିନ୍ଦୁର, ଅଳତା ଆଉ ଟିକିଲିଟା ଗୁଟେ ପେଟି ଆସିଛେ। ବିନ୍ଦି ମୋର୍ ଇନୁ ବହୁତ ବହୁତ ମାତ୍ରାରେ ସରସି, ଯେନ୍ଟା କି ମୁଇଁ ପେଟି ହିସାବରେ ବିନ୍ଦି ଆନସି। ଆଉ ହେ ଜିନିଷ ମାନେ ନା ଦେଖାବାର, ଯେନ୍ଟା ନୂଆ ନୂଆ କଲେକ୍ସନ୍ ଆସିଛେ ସେଇଟାକେ ଦେଖମା। ଆଉ ତ ଦେଖୁନ୍, ଇଟା କିଛି କ୍ଲଚର୍ ଆସିଛେ, ଯେନ୍ଟା କି କ୍ଲଚର୍ ତ ବହୁତ ସାରା ଅଛେ, କିଛି ନୂଆ ପାଇଲେ ମୁଇଁ ଧରିକରି ଆସି। ତ ତିନିଟା ଭେରାଇଟି ମତେ ନୂଆ ଲାଗଲା। ତ ଇଟା 10 ଟଙ୍କିଆ ବିକ୍ରି ଏ। ଇଟା ଆସିଛେ ଛୋଟ ଛୋଟ ଛୁଆମାନଙ୍କର ଲାଗି, ମାନେ ପୁତଲି ବାଲା ରବର, ଯେନ୍ଟା କି ବହୁତ ସୋକ୍ କରୁଛନ୍। ଆଉ ଏଥିରୁ ନା ଅଲରେଡ଼ି ସାତରୁ ଆଠ ପିସ୍ ସରି ବି ସାରିଲାନ ବଲୁନ୍ ତ। ଯେହେତୁ ଶୁକ୍ରବାର ଆଣିଥିଲି, ମାନେ ଶନିବାର ବିକି ସାରିଲିନ ମୁଇଁ, ଆଜି ରବିବାର ଦିନ ବି କିଛି ବିକିଛେ। ତ ଦେଖୁନ୍, ଏନ୍ତା ଝୁମକା ବାଲା ଆଉ ଗୁଟେ ଗୁଟେ ଏଇଟା ଲାଗିଥିବା, ମାନେ ଡଲ୍ ମାନେ ଲାଗିଛେ। ତ ଛୋଟ ଛୁଆମାନଙ୍କୁ ଏଇଟା ବହୁତ ସୁନ୍ଦର ଲାଗ୍ସି, ବଡ଼ ଝିଅମାନେ ବି ନଉଛନ୍ ଏଇଟା। ତ ଏଇଟା ଓନ୍ଲି ପର୍ ପିସ୍ 10 ଟଙ୍କା ଲେଖା ଆସିଛେ। ରେଟ୍ ୱାଇଜ୍ କହିଦଉଛେ, ଯେନ୍ଟା ଯେତେ ରେଟ୍ ଆସିଛେ, ଯଦି ଇଥି ମୁଇଁ ଜଣେଇ ପାରମି। ତ ଦେଖୁନ୍, ଏଇଟା ହଉଛେ 50 ରୁପିସ୍ର ଆମର ନେଲ୍ ପଲିସ୍, ଯେନ୍ଟା କି ମୁଇଁ ଗୁଟେ ନଖରେ ଲଗେଇଛେ, ସେ ଦୋକାନରେ ଲଗାଲି। କା କମ୍ପାନୀର ବୋଲିକରି ଗୁଟେ ଆସିଛେ ଫ୍ରେଣ୍ଡସ୍ ମାନେ, ବହୁତ ସୁନ୍ଦର କଲେକ୍ସନ୍ ଆଉ ବହୁତ ବଢ଼ିଆ ଭେରାଇଟି ବି। ଆର୍ ନେଲ୍ ପଲିସ୍ ତ ବହୁତ ବଢ଼ିଆ ଅଛି, ଦେଖୁଥିବେ ଆପଣମାନେ। ଏଇଟା 50 ରୁପିସ୍ ପଡୁଛେ। ସବୁବେଲେ ତ ମୁଇଁ ବ୍ଲୁ ହେଭେନ୍, ଡେଜଲର ହେଟା ମାନେ ଆଣୁଛେ, ତ ମୁଇଁ ଭାବିଲି କି ଗୁଟେ ନୂଆ ଆସିଛେ ଯେହେତୁ ସେଟା ଧରିକରି ଯାଉଁ। ଆଉ ବହୁତ ବଢ଼ିଆ କଲେକ୍ସନ୍ ଅଛି, ସମସ୍ତଙ୍କର ଚଏସ୍ ବି ଆସବା। ଆଉ ଏଛେନ୍ ତ ଏନ୍ତା ସବୁ ମ୍ୟାଟ୍ କଲର୍ ମାନେ ଚଲୁଛେ, ଜାଣିଥିବେ। ଆଉ ମ୍ୟାଟ୍ କଲର୍ ବହୁତ ସୁନ୍ଦର ଲାଗ୍ସି ବି ନେଲ୍ରେ। ଆଉ କିଛି କିଛି ଲୋକ୍ ସାଇନିଂ ନେସନ୍, ଯେନ୍ଟା କି ମୁଇଁ ଏଇଟା 10 ଟଙ୍କିଆ ଆଣିଛେ। ଏଇଟା ଗୁଟେ ବକ୍ସ ଆଣିଥିଲି, ମାନେ ମିକ୍ସ କଲର୍, ମ୍ୟାଟ୍ କଲର୍, ବହୁତ ଜଲ୍ଦି ସରିଗଲା। ତ ଫିର୍ ଗୁଟେ ବକ୍ସ ଆଣିଛେ, ଯେହେତୁ ସାବିତ୍ରୀରେ ତ ନେଲ୍ ପଲିସ୍ ହେନ୍ତେ ବି ସମସ୍ତେ ମା ଭଉଣୀ ମାନେ ନେବେ। ଆଉ ରେଡ୍ କଲର୍ ତ ହେନ୍ତେ ଅଣା ହେଇଛେ, 2ରୁ 3 ଡର୍ଜନ ନେଲ୍ ପଲିସ୍ ଅଣା ହେଇଛେ, ଅଲତା ଅଣା ହେଇଛେ, ଯାହା ଯାହା ଯେନ୍ଟା ଦରକାର, ଯେନ୍ ମାନେ ପୂଜା ସାମାନ, ତାଙ୍କର ମାଳି, ତାଙ୍କର ପାନିଆ, ତାଙ୍କର ଦର୍ପଣ, କାଣା କାଣା ସବୁ ଲାଗ୍ସି, ସେ ସବୁ ସେଟ୍ ଆସିଯାଇଛେ। ଏଇଟା ବ୍ଲାକ୍ କଲର୍ର ଦୁଲ୍ ଆସିଛେ, ଯେନ୍ଟା କି ମଝିରେ ମୁଇଁ ଯାଇଥିଲି, ନାଇଁ ପାଇଲି। ବହୁତ ଛୁଆମାନଙ୍କର ଅର୍ଡ଼ର ରହୁଛେ ବ୍ଲାକ୍ କଲର୍ ଦୁଲ୍ ଆଣ। ତାରପରେ ଆସିଛେ କି ମାନେ ଶାଢ଼ୀ କ୍ଲିପ୍, ତାରପରେ ହାତର ବ୍ୟାଣ୍ଡ ଆସିଛେ। ରାତିର ସୁଟିଂ ଏ, ହରବରୀରେ ସବୁ ସୁଟିଂ। ମୁଇଁ ଅଲସେ ଅଲସେ କରି ସୁଟିଂ କରିଛେ, ଆଜ୍ଞା ମତେ ଗାଲି ଦଉଛନ୍, କରିଦିଅ, କରିଦିଅ ବୋଲିକରି। ତ ଦେଖୁନ୍, ଇଟା ଆସିଛେ ଆମର୍ ଏଡ଼ିର ଷ୍ଟୋନ୍, ଏଡ଼ି ଷ୍ଟୋନ୍ର, ସରି, କାନରଟା ଆସିଛେ। ବହୁତ ସୁନ୍ଦର ସୁନ୍ଦର ଆସିଛେ ଫ୍ରେଣ୍ଡସ୍ ମାନେ। ମାତ୍ର ଛଅ ପିସ୍ ମୁଇଁ ପାଇଲି, ସେ ଜାଗାରେ ନାଇଁ ଥାଇ। ଆର୍ ବ୍ଲାକ୍ କଲର୍ ଏନ୍ତା ତ ଯାହା ଆଣବେ ଛୁଆମାନଙ୍କୁ ପୁରବାର ବି ନାଇଁ, ବ୍ଲାକ୍ କଲର୍ ଇୟରିଙ୍ଗସ୍ ତାର୍ ମାନେ, ଟପ୍ ମାନେ ତାର୍ ମାନେ। ଆଉ ଇହାଛିନ୍ ବହୁତ ମାତ୍ରାରେ ହ୍ୱାଇଟ୍ ଆରୁ ବ୍ଲାକ୍ ବହୁତଟେ ଚଲୁଛେ। ହ୍ୱାଇଟ୍, ପୁରା pure white colour nail polish ବି ବହୁତଟେ ଅର୍ଡ଼ର ରହୁଛେ। ତ ଦେଖୁନ୍, ଇଟା ଝୁଟିଆ ଆସିଛେ। ଆଉ ମୁଇଁ ସବୁ ଅଲଗ୍ ଅଲଗ୍ ସେଇ ଦୋକାନରେ ବି କରିଦେଲି, 10 ଟଙ୍କିଆ ଆଉ 20 ଟଙ୍କିଆ ଯେନ୍ ଯେନ୍ ବିକ୍ରି ଏ। ଆଉ ଘରକେ ଆସିକରି କରି ବି ନାଇଁ ହେବାର୍ କାର୍ଯ୍ୟ ବ୍ୟସ୍ତତା ଲାଗି। ଆଉ ଦେଖୁନ୍, ଇଟା ଆସିଛେ ମଙ୍ଗଳସୂତ୍ର, ଯେନ୍ଟା କି ମୁଇଁ ଆଣିଥିଲି ମଝିରେ, ଅଲରେଡ଼ି ସେଟା ବିକ୍ରି ହେଇଯାଇଛେ। ଆଉ ଇଟା ଟିକେ କଷ୍ଟଲିଆ, ବହୁତ ବଢ଼ିଆ ଡିଜାଇନ୍ ମାନେ ଅଛେ ଫ୍ରେଣ୍ଡସ୍ ମାନେ। ଆଉ ମୁଇଁ ଓନ୍ଲି ପାଇଛେ ଛଅ ପିସ୍। ଛଅ ପିସ୍ ତ ଗୁଟେ ଡିଜାଇନ୍ ନା ଆଣି, ଦେଖିବେ, ଅଲଗ୍ ଅଲଗ୍ର ସବୁ ଆଣିଛେ ବଲୁନ୍ ତ, ଯେନ୍ତା ସମସ୍ତଙ୍କର ଚଏସ୍ ରହେବା। ଇଟା ଆସିଛେ ଚେନ୍ ସାଙ୍ଗେ ଲକେଟ୍, ଯେନ୍ଟା କି ପଡ଼ବା ଆପଣଙ୍କୁ ଓନ୍ଲି 100 ରୁପିସ୍ ପଡ଼ବା। ଓନ୍ଲି ଦୁଇଟା ନ ଥିଲା ସେ ଦୋକାନରେ, ତ ମୁଇଁ ଦୁଇଟା ନ ଧରିକରି ଆଇଛେ। ବହୁତ ଲୋକଙ୍କର ଇଟା ପସନ୍ଦ ବି ରହୁଛେ ଆଉ ବହୁତ ସୁନ୍ଦର କଲେକ୍ସନ୍ ବି ଅଛେ। ଆଉ ଯେହେତୁ ଇହାନି ସୁନା ବହୁତ ହାଇ ରେଟ୍ରେ ଅଛେ, ସମସ୍ତେ କିଣି ପାରବେ, ପିନ୍ଧି ପାରବେ ବୋଲି ମାନେ ନାଇନ, ହେଥିଲାଗି ଇ ସବୁ ଜିନିଷ ଇହାନି ତ ଚଲୁଛେ, ଜାଣିଥିବେ, ସମସ୍ତେ ପିନ୍ଧୁଛନ୍ ଇହାନି। ବାହାର ଆଡ଼ିକେ ଗଲେ ବି ସମକୁ ମାନେ ଘିନଲା ଜିନିଷ ପିନ୍ଧବାର୍ ଲାଗି ଭଲ୍ ଲାଗୁଛେ। ସୁନା ଗହଣା ପିନ୍ଧିକରି ଗଲେ ତ ଚୋରି ହାରି ହଉଛେ, ଦେଖୁଥିବେ। ତ ଦେଖୁନ୍, ଇଟା ଗୁଟେ କଲେକ୍ସନ୍ ଆସିଛେ। ମୁଇଁ ହଦରି ହଦରି କରି ପୁରା ମାନେ ସୁଟିଂଟା କରୁଥିଲି, ଆଜ୍ଞା ମତେ ଗାଲି ବି ଦଉଥିଲେ କି ଭଲସେ କର ଆଉ ବୋଲିକରି, କିନ୍ତୁ ପେସେନ୍ସ ମୋର୍ ବିଲକୁଲ ନାଇଁ ଥାଇ ଫ୍ରେଣ୍ଡସ୍ ମାନେ। ସେନ୍କି ଯିବେ ଦୁକାନରେ, ଏତେ କଲେକ୍ସନ୍ ମାନେ ବାଛବେ, ମାଇଣ୍ଡରେ ସେଟ୍ କରବେ, କେନ୍ଟା ନେଲେ ଚଲବା, କେନ୍ଟା ଲୋକଙ୍କୁ ପସନ୍ଦ ଆସବା, ଭାବି ଦେଖୁନ୍। ତାରପରେ ସବୁ ପ୍ୟାକିଂ ହେବା, ଫିର୍ ଧରିକରି ଆସବେ, ହଇରାଣ ହେଇକରି ପୁରା 4ରୁ 5 ଘଣ୍ଟା ଦୁକାନରେ ଦେବେ। ତ ଆଉ ପେସେନ୍ସ ବିଲକୁଲ ନାଇଁ ଥାଇ ମାନେ ଭଲସେ ଦେଖାବା ଲାଗି, ତ ଏନ୍ତା କରି କୁରା କରି ଦେଖେଇ ଦଉଛେ ଆପଣମାନଙ୍କୁ। କେହି ବି ମାଇଣ୍ଡ ନା କରିବେ ଫ୍ରେଣ୍ଡସ୍ ମାନେ। ଯାହା ବି ଯେନ୍ସି ଜିନିଷ୍ ଆଣୁଛେ, ଷ୍ଟାର୍ଟିଂରୁ ମୁଇଁ ଦେଖଉଛେ ଦୁକାନର, ହେଥିଲାଗି ମତେ ଦେଖାବାର୍କେ ବି ପଡୁଛେ। ଆଉ କିଛି ଲୋକ ଏଇଟା ଭାବି ପାରନ୍ କି ଏତେ ଟିକେ ଟିକେ ଛିଟିଆ ଛିଟିଆ ସାମାନ ଆନଲେ ବି ସବୁ ସେୟାର କରୁଛନ୍ ବୋଲିକରି। ସେୟାର କରବାର୍ ଲାଗି ଭଲ୍ ଲାଗ୍ସି, କାଁ କରବେ କହୁନ୍, ଭିଡ଼ିଓଟା ଯେହେତୁ କରୁଛୁଁ। ତ କିଛି ଇୟରିଙ୍ଗସ୍ ଆସିଛେ, ଦେଖମା। ଆପଣମାନେ ତ ଏଡ଼ି ଷ୍ଟୋନ୍ର ଦେଖିଲେ, ଏଡ଼ି ଷ୍ଟୋନ୍ର ତ ହେନ୍ତେ ବି ମାର୍କେଟରେ ଇହାଚିନି ବଢ଼ିଆ ଚଲୁଛେ ଆଉ ବହୁତ ବଢ଼ିଆ କ୍ୱାଲିଟିର ଅଛି ସେଟା। ଆଉ କଲର୍ ତ ବିଲକୁଲ ଯା ହିଁ ନାଇଁ କିଛି। ଆସିଛେ ଏଇଟା 50 ଟଙ୍କିଆ ଆମର ଇୟରିଙ୍ଗସ୍ ବି ଅଛେ, 50 ଟଙ୍କିଆ ମଙ୍ଗଳସୂତ୍ର ବି ଅଛେ। ଯେନ୍ଟା ଦେଖିଲେ, ଇ ଇୟରିଙ୍ଗସ୍ ମାନେ ବହୁତ ଛୋଟିଆ ଛୋଟିଆ ଅଛେ, 50 ଟଙ୍କା ଲେଖା, ବହୁତ ସୁନ୍ଦର ଦେଖା ବି ଯାଉଛେ। ତ ଇ ଜରିରେ ଯେନ୍ ଯେନ୍ଟା ବାହାରୁଛେ ମୋର୍ ହାତୁ ନା, ସେଇଟା ମାନେ ମୁଇଁ ସୁଟିଂ କରିତେ ଯାଇଛେ। ଏଇଟା ହଉଛେ ଶାଢ଼ୀ କ୍ଲିପ୍, ପ୍ଲେନ୍ ଉପରେ ଆଣିଛେ ମୁଇଁ, ବହୁତ ଭଲ୍ ଦେଖା ଯାଉଛେ। ଆଉ ଏଇଟା ଇ ଡିଜାଇନ୍ ତ ଚଲୁଛେ, ଜାଣିଥିବେ। ଆଉ କାଣା କାଣା ଅଛେ ଯେ ଦେଖମା। ତ ଆଶା କରୁଛେ ଆପଣମାନଙ୍କୁ ଭଲ୍ ଲାଗୁଥିବା। କିନ୍ତୁ ଦେଖୁନ୍, ଇନୁ ମୋର୍ ମିଷ୍ଟେକ୍ କେନ୍ତା ହେଇଛେ ଯେ ଫାର୍ଷ୍ଟ ଇୟରିଙ୍ଗସ୍ ଗୁଟେ ଅଲଗା ଅଛେ ଡିଜାଇନ୍, ସେକେଣ୍ଡରେ ଗୁଟେ ଅଲଗା ଡିଜାଇନ୍ ଅଛେ, ମାନେ ଗୁଟେ ପେୟାରରେ ଅଲଗା ଅଲଗା ଡିଜାଇନ୍ର ଦୁଇଟା ପଲେଇ ଆସିଛେ। ଏଟା ଫେର୍ ରିଟର୍ନ କଲେ ଯାଇକିରି। ଆଉ ଲେକିନ୍ ବହୁତ ବଢ଼ିଆ ଲାଗୁଛେ ଏଡି ଷ୍ଟୋରର, ଆଉ ସୁନ୍ଦର ଲାଗ୍ବା ବି। ସମସ୍ତେ ଏହାନି ଲମ୍ବା ଲମ୍ବାଟା ପିନ୍ଧବାର୍ ଲାଗି ପସନ୍ଦ ବି କରୁଛନ୍। ତ ଦେଖୁନ୍, ଇ ଯେନ୍, ମାନେ ସେ ସରି, ଇଟା ଚାଇନା ଏଡିର ଯେନ୍ ମୁଇଁ ପିନ୍ଧିଥିଲି ବହୁତ ଦିନ ଆଗରୁ, ତ ସମସ୍ତଙ୍କର ରିକ୍ୱାରମେଣ୍ଟ ଥିଲା, ସମସ୍ତଙ୍କର ଇଚ୍ଛା ଥିଲା କି ହେନ୍ତାଟା ଆଣ ବୋଲିକି, ତ ଓନ୍ଲି ଦୁଇଟା ନ ପାଇଛେ ମୁଇଁ, ଆଉ ସେଟା ଧରିକରି ଆଇଛେ। ବ୍ଲାକ୍ର କାନଟା ଦେଖୁଥିବେ କେତେ ବାହାରୁଛେ ଯେ। ଆଉ ଏଇଟା ଛୁଟିଆ ଛୁଟିଆ ନାନୀ ଭଉଣୀମାନଙ୍କର ଲାଗି କମ୍ ରେଟ୍ର ଆଣି ଆସିଛେ କାନଟା ମୁଇଁ। ତାର୍ ପରେ ଆସିଛେ ବହୁତ ସାରା ପାୟଲ। ପାୟଲ ବିଲକୁଲ ବି ୱାନ୍ ପିସ୍ ମୋର୍ ପାଖେ ନାଇଁ ଥାଇ, ମଝିରେ ଯାହା ଆଣିଥିଲି ସବୁ ଖତମ ହେଇଯାଇଥିଲା। ତ 50 ବିକ୍ରିର ଆସିଛେ, 100 ବିକ୍ରିର ଆସିଛେ, 70 ବିକ୍ରିର ଆସିଛେ, ଯେନ୍ଟା ଯାହାର ରିକ୍ୱାରମେଣ୍ଟ ରହିପାରବା, ଯେ ଯେନ୍ ଯେତ୍କି ପଇସାର କିଣି ପାରବା ବୋଲୁନ୍ ତ। ତାର୍ ପରେ ଦେଖୁନ୍, ଆହୁରି ହାତ ମୁଦି ଅଛେ ନା କାଣା ଅଛେ, ଦେଖୁନ୍ 10 ଟଙ୍କିଆଟା, ଏଇଟା ବି ଆଣିଛେ। ଏଥର ଷ୍ଟୋନ୍ର ନାନି, ଏଥର ନୂଆ କଲେକ୍ସନ୍ ଆଣିଛେ ଟିକେ। ମତେ ବହୁତ ଭଲ୍ ଲାଗଲା ଇ ଡିଜାଇନ୍ ମାନେ ବୋଲୁନ୍ ତ। ଭିଡ଼ିଓ ମାଧ୍ୟମରେ ସବୁ ନାନୀ ଭଉଣୀମାନଙ୍କୁ ହାତ ଯୋଡ଼ିକି ରିକ୍ୱେଷ୍ଟ କରୁଛେଁ କି ଯେନ୍ତା ମତେ 2 ବରଷ ସାଥ ଦେଇଥିଲ, ଯେନ୍ତା ଆଗୁଆ ଆଗୁଆ ଆସିକିରି ସାମାନ ମାନେ ନେଇଥିଲ, ଗୋଟେ ଦିନ ସମସ୍ତେ ଭିଡ଼ ନାଇଁ ଜମେଇ, ସେନ୍ତା ଇ ବର୍ଷ ବି ମତେ ସମସ୍ତେ ହେଲ୍ପ କରବ ବୋଲିକିରି। କାଁ କରି ଛୁଟିଆ ଜାଗା ଦେଖୁଥିବେ ଆଜ୍ଞାମାନେ, ଆଉ ସେ ଜାଗାରେ ଯେତେବେଲେ ବହୁତ ଭିଡ଼ ହେଇଯାଏସନ୍ ଆଉ ସମସ୍ତେ ଘଣ୍ଟା ଘଣ୍ଟା ଲାଇନ୍ ଲମସନ୍, ସେ ଜାଗାରେ ମତେ ଭଲ୍ ନାଇଁ ଲାଗେ। ତ ମୁଇଁ ଚାହେଁସି ସମସ୍ତେ ସାମାନ ପାଇପାରୁନ୍ ଆଉ ଜଲ୍ଦି ଜଲ୍ଦି ପାଇପାରୁନ୍। କାଁ କରି ଦେଖୁନ୍, ବାଛବାର୍ ଲାଗି ସମସ୍ତଙ୍କୁ ଟାଇମ୍ ଲାଗ୍ବା, ସମସ୍ତେ ପଇସା ଇନଭେଷ୍ଟ ଯେହେତୁ କରବେ, ତ ବାଛି ନିଛିକିରି ସେମାନେ ସାମାନ ନେବେ ବୋଲେ ଘଣ୍ଟେ ଘଣ୍ଟେ, 1.5 1.5 ଘଣ୍ଟା ଲାଗି ଆସି ଗୁଟେ ଗୁଟେ ଦୁଇ ଦୁଇଟା ଗ୍ରାହକ ନୁ, ବୋଲେ ବାକି ଲୋକ ପୁରା ଲାଇନ୍ ହେଇକରି ଲମ୍ବି ଥିସନ୍। ତ ମୁଇଁ ଚାହେମି ସମସ୍ତେ ଯେନ୍ତା ଆଗୁଆ ଆସୁଥିଲ, ମାନେ 10 ଦିନ 12 ଦିନ ଆଗନୁ କିଣି ଆସୁଥିଲ, ହେନ୍ତା ସମସ୍ତେ କିଣି ଆସବ ବୋଲେ ବହୁତ ସୁନ୍ଦର ଭାବେ ସମସ୍ତେ ବାଛିକରି ଆର୍ ନିଜ ନିଜ ଜିନିଷ ବି ନେଇପାରବ। ଫେନ୍ସି ସାମାନ ତ ଦେଖଲା ଫ୍ରେଣ୍ଡସ୍ ମାନେ, ଯାଉଁ ଇହାଚିନିକା ଦେଖମା ଚୁଡ଼ି କାଣା କାଣା ଆସିଛେ। ଚୁଡ଼ି ବି ସେଇ ଶନିବାର ଦିନ ରାତିରେ ହିଁ ପହଞ୍ଚିଛେ, ସେଇ 9ଟା, 9:30 ହେଇଥିଲା। ସେତେବେଲର ସୁଟିଂ, ଅନ୍ଧାରୁଆ ଦେଖାଯାଉଥିବା। ଦେଖୁନ୍, ଚୁଡ଼ି ଯେହେତୁ ମୁଇଁ 10-15 ଦିନ ଆଗରୁ 5-7 ହଜାରର ଆଣିଥିଲି, ତ ମୁଇଁ ଇହାଚିନି ଟିକେ କମ୍ ଆଣିଛେ। ଫେର୍ ଦିନେ ଯାଇକିରି ଫେର୍ ଦିନେ ଆଣବାର୍କେ ପଡ଼ବା ମତେ। ଆଉ ଯେତେ ଇନଭେଷ୍ଟ କରୁଥିବ ନା, ସେତେ କମ୍ କମ୍ ବାଗିର୍ ଲାଗୁଛେ, ଆହୁରି ଆଣତି, ଆହୁରି ଆଣତି ବୋଲିକିରି। କିନ୍ତୁ ବିକ୍ରିକେ ଦେଖିକରି ଯେତେ ସାମାନ ଆନିକରି ଖାଲି ଗଦେଇ ନେଲେ ନା ହୁଏ, ଆଉ ଜାଗା ବି ଛୋଟ୍ ଏ। ଆଉ ଦେଖମା କେନ୍ ମାତ୍ରାରେ ବିକ୍ରି ହେବା, କେନ୍ ହିସାବରେ ବିକ୍ରି ହେବା, ସମସ୍ତଙ୍କର ଚଏସ୍ କେନ୍ତା ରହୁଛେ। ମୁଇଁ ତ ସାମାନଟା ହେନ୍ତେ ବି ସୋମବାର ଦିନ ସେ ଲଗେଇଦେମି ଭାବିଛେ, କେନ୍ତା ବୋଲେ ସାମାନ ଦେଖିକିନି ଆଗୁଆ ଆଗୁଆ ବି ଲୋକ ବି ନେଇ ଯାଏସନ୍। ତ ଦେଖିଲେ, ଏଟା ଛଅ ପଟିଆ ଚୁଡ଼ି ଆଇଛେ, ଓନ୍ଲି 50 ରୁପିଜ୍। ମୁଇଁ ଯେତେ ଚାହିଁଛେ ଏଥର ଟିକେ କମ୍ ରେଞ୍ଜର ଆନବାର୍କେ ଚେଷ୍ଟା କରିଛେ, କାଁ କରି ବୋଲେ ସମସ୍ତଙ୍କର ପାସ୍ ହେଭି ରେଟ୍ର ମାନେ ଚୁଡ଼ି ନେବାର୍ ଲାଗି ପଇସା ନାଇଁ ଥାଏ ଫ୍ରେଣ୍ଡସ୍ ମାନେ, ମୁଇଁ ଦେଖିଛେ। ତ ଇଟା ହଉଛେ 100 ଟଙ୍କିଆ ଚାରି ପଟିଆ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଅଛି। କିନ୍ତୁ ମୋର୍ ପାଖେ ଯେହେତୁ ବହୁତଟେ ଚୁଡ଼ି ଥିଲା, ତ ମୁଇଁ ଓନ୍ଲି ତିନିଟା ଡିଜାଇନ୍ ଆଣିଛେ, ଯେନ୍ଟାକି ମତେ ବହୁତ ଭଲ୍ ଲାଗଲା, ଯେନ୍ଟାକି ନାନୀ ଭଉଣୀମାନଙ୍କୁ ବି ବହୁତ ବଢ଼ିଆ ଲାଗ୍ବା। ଆଉ ଆଜ୍ଞା ବି ଥକି ଯାଇଥିଲେ ନ, ତ ମୁଇଁ କହିଲି ଆଉ ଖୁଲିକି ନାଇଁ ଦେଖନ, ଏନ୍ତେ ଜରି ଭିତରେ ଦେଖେଇ ଦିଅ ବୋଲିକରି। ଆଜ୍ଞା ବି ଆମର ବହୁତ ପରିଶ୍ରମ କରୁଛନ୍। ଆଉ ଦେଖୁନ୍, ଡ୍ୟୁଟି ଯିବେ, ଡ୍ୟୁଟିରୁ ଆସିବେ, ଫିର୍ ସାମାନ ନେଇଯିମୁ, ସାମାନ ଧରିକରି ଆସିଲେ ଫିର୍ ଇ ସବୁ ବାହାର କରିକରି ମ୍ୟାଚ୍ କର, ସବୁ ମିଲ, ସାମାନ ଆସଲା କି ନା ଆସଲା, ଇ ସବୁ ଭିତରେ ନା ସେ ବି ହଇରାଣ ହେଇଯାଏସନ୍। ତ ଇଟା ହଉଛେ 50 ଟଙ୍କିଆ ଚୁଡ଼ି, ଯେନ୍ଥିରେ କି କୁନ୍ଦନର ଷ୍ଟୋନ୍ ଲାଗିଛେ, ବହୁତ ସୁନ୍ଦର। ଆଉ ଇଟା ହଉଛେ ରନିଂ ଆଇଟମ୍, ଯେନ୍ଟାକି ଦେଖିଛନ୍ ଆପଣମାନେ, ରେଡ୍ କଲର୍ର ଷ୍ଟୋନ୍ ଚୁଡ଼ି, ଇଟା ବହୁତ ମାତ୍ରାରେ ଚଲସି। ଆଉ ଇଟା ତାର୍ ତଲେ ଅଛେ ଗୋଲ୍ଡେନ୍ ଚୁଡ଼ି, ମାନେ ମିକ୍ସ କରସନ୍ ସମସ୍ତେ, ରେଡ୍ ଗୋଲ୍ଡେନ୍ କମ୍ବିନେସନ୍ ବି ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ହଉଛେ ଶଙ୍ଖା, ଆମର ମାଟି ଶଙ୍ଖା, ଯେନ୍ଟା 10 ଟଙ୍କିଆ। ତାରପରେ ଆସିଯାଇଛେ ଆମର ଇଟା ଫେନ୍ସି ଶଙ୍ଖା। ଆଉ ଇଟା ମୋର୍ନୁ ତିନି ଚାରି ଡବା ନେକ୍ସଟ ଇୟର୍ର ଅଛେ, ଯେହେତୁ ମୁଇଁ ବହୁତ ଆଣିଥିଲି, ତ ମୁଇଁ ଏଥର ଗୁଟେ ଡିଜାଇନ୍ ଧରିକିରି ଆସିଲି, ବାକି ଡିଜାଇନ୍ ମତେ ହେତେ ଖାସ୍ ନାଇଁ ଲାଗଲା ବୋଲୁନ୍ ତ। ଆଉ ମତେ ଯଦି ଚଏସ୍ ନା ଲାଗ୍ବା ବେଲେ ସାମ୍ନା ବାଲାକେ, ମାନେ ମୋର୍ କଷ୍ଟମର୍କେ କେନ୍ତା କରି ଚଏସ୍ ଲାଗ୍ବା? ହେଥିଲାଗି ମୁଇଁ ଯେନ୍ଟା ମତେ ଚଏସ୍ ଲାଗ୍ସି ସେଇଟା ମୁଇଁ ଧରିକିରି ଆଏସି। ଆଉ ଇଟା ହଉଛେ ରେଡ୍ କଲର୍ ଉପରେ ଷ୍ଟୋନ୍ ଚୁଡ଼ି, ବହୁତ ସୁନ୍ଦର କଲେକ୍ସନ୍ଟେ। ଆଉ ଦୁଇଟା ଡିଜାଇନ୍ ଧରିକିରି ଆଇଛେ, ମୋର୍ନୁ ତ ହେନ୍ତେ ବି ଛଅ ପଟିଆ ବହୁତଟେ ଅଛେ, ତ ଭାବଲି କି ତିନି ତିନି ଡବା ନେସି, ଯେନ୍ଟା କି 2 2, 2 4, 2 6, ତିନିଟା ସାଇଜ୍ର ଗୁଟେ ଗୁଟେ ଡବା ମାନେ ଧରିକିରି ଆଇଛେ। ଦେଖୁନ୍, ଇଟା ଆଉ ଗୁଟେ କଲେକ୍ସନ୍ର ଏ, ମାନେ ଡିଜାଇନ୍ର ଏ ଦେଖୁନ୍। ଆଉ ଏଥିରେ ରେଡ୍ କଲର୍ର ଷ୍ଟୋନ୍ ଲାଗିଛେ, ବହୁତ ସୁନ୍ଦର ଗର୍ଜିୟସ୍ ଦିଶୁଛେ। କିନ୍ତୁ ଆଜ୍ଞା କହୁଛନ୍ ସେଟିଂରେ ଲୁକ୍କୁ ଦେଖାଲେ ବହୁତ ଭଲ୍ ଦିଶତା ଏଇଟା ବୋଲିକିରି ସେ ସଜଉଛନ୍ ବାରମ୍ବାର। ମୁଇଁ ତାଙ୍କୁ ଗାଲି ଦେଲି କି ଜଲ୍ଦି ଜଲ୍ଦି ସୁଟିଂ କର, ଖାଇକିରି ଶୁଇମା ବୋଲିକିରି। ତ ଦେଖୁନ୍, ସେ ବାର ବାର ସେଇଟାକେ ସାଇଜ୍ କରୁଛନ୍, ଯେତ୍କି ସୁନ୍ଦର ଦିଶବା ଲୋକ ହେତ୍କି ଭଲ୍ ପାଇବେ ବୋଲୁଛନ୍। ସତ କଥା ବି ସେ ଯେନ୍ଟା କହୁଛନ୍। ତାରପରେ ଦେଖୁନ୍, ଏଇଟା ଆସିଛେ 50 ଟଙ୍କିଆ ଚୁଡ଼ି, ବହୁତ ସୁନ୍ଦର କଲେକ୍ସନ୍ ଅଛେ ଫ୍ରେଣ୍ଡସ୍ ମାନେ। ସେଥିରେ ଆପଣମାନେ ଗୋଲ୍ଡେନ୍ ଚୁଡ଼ି କିମ୍ବା ରେଡ୍ ଚୁଡ଼ି ବି ମିକ୍ସ କରିପାରବେ। 50 ଟଙ୍କିଆର ଚୁଡ଼ି ମୁଇଁ ବହୁତ ମାତ୍ରାରେ ଏଥର ଆଣିଛେଁ, ନେକ୍ସଟ ଥର ବି ଆଣିଥିଲି, ଆପଣମାନଙ୍କୁ ଦେଖେଇଛେଁ। ଆଉ ଆଶା କରୁଛେଁ ଆପଣମାନଙ୍କୁ ସବୁ ଚୁଡ଼ି ମାନେ ଭଲ୍ ଲାଗୁଥିବା। ଆଉ ଇଟା ଆସିଛେ ରେଡ୍ କଲର୍, ଇଟା ତ ଅର୍ଡ଼ର ହେଇଗଲାନ ଆମର୍ ହୀରାକୁଦରୁ। ଆଉ ବହୁତ ସୁନ୍ଦର ଡିଜାଇନ୍ ଅଛେ, ଆଉ ମଝିରେ ଗୁଟେ ଗୁଟେ ଏଥିରେ ଷ୍ଟୋନ୍ ଲାଗିଛେ, ସେଥିର୍ଲାଗି ଏଥିରେ ସାଇନିଂଟା, ତାର୍ ମାନେ ତାର୍ ଡିଜାଇନଟା ବାହାରକେ ଆସୁଛେ, ମାନେ ବେଶୀ ଭଲ୍ ଦିଶୁଛେ। ଇଟା ମେରୁନ୍ କଲର୍ ଏ, ଇଟା ଖୁଲିକରି ଆଉ ନାଇଁ ଦେଖନ ବୋଲୁଛେ, ସେ ବି ଥକି ଯାଉଛନ୍। ତାରପରେ ଆଉ ଗୁଟେ ଇଟା ମେରୁନ୍ କଲର୍ ଡିଜାଇନ୍ ଅଛେ, ଏଥିରେ ରେଡ୍ ଯାହା ଯାହା ଦେଖଉଛେ ମୁଇଁ, ହେଥିରେ ରେଡ୍ ବି ଆସିଛେ ଆଉ ମେରୁନ୍ ବି ଆସିଛେ। ଭଲ୍ ଭଲ୍ ଡିଜାଇନ୍ ଆସିଛେ। ଓନ୍ଲି 10 ଡବା ଆଣିଛେ ମୁଇଁ, ମାନେ 10 ଡବା ଚୁଡ଼ି ଧରିକରି। କରିକରି ଆଇଛେ, ବେଶୀ ନାଇଁ ଆନି, କାଁ କରି ମୋର୍ ପାଖେ ବହୁତ ବହୁତ ଚୁଡ଼ି ଅଛେ, କିନ୍ତୁ ମୁଇଁ ଯେନ୍ଟା ନ୍ୟୁ ନ୍ୟୁ ଡିଜାଇନ୍ ଟିକେ ଦେଖ୍ସି, ଆନବାର୍ ଲାଗି ମନ୍ ଲାଗ୍ସି। ସାବିତ୍ରୀ ବ୍ରତରେ ଯାହା ଯାହା ଜିନିଷ ଦରକାର ଫ୍ରେଣ୍ଡସ୍ ମାନେ, ସବୁ ମୁଇଁ ଅଲରେଡ଼ି ଆନି ସାରଲିନ, ଯେନ୍ଟା କି ରେଡ୍ ଚୁଡ଼ି, ବ୍ଲାକ୍ ଚୁଡ଼ି, ବ୍ଲୁ ଚୁଡ଼ି, ରେଡ୍ ଶଙ୍ଖା, ସବୁ ସବୁ ଆଭେଲେବଲ୍ ହେଇଗଲାନ ମୋର୍ ପାଖେ। ତ ଦେଖୁନ୍, ଫେର୍ ଯଦି 2-3 ଦିନ ଭିତରେ କିଛି ନ୍ୟୁ କଲେକ୍ସନ୍ ଆସ୍ବା ଗୁଦାମକେ, ତ ସେମାନେ ଫଟୋ ପଠାଲେ ଫେର୍ ଯିମା ଆଣମା। ମନ୍ ତ ନାଇଁ ବୁଝବାର୍, ଚୁଡ଼ି ଦେଖିଦେଲେ ଫେର୍ ମନ୍ଟା ଲାଗିଯାଏସି। ତ ଦେଖୁନ୍, ଏତେ ସାରା ଚୁଡ଼ି ତ ଦେଖାଲିନ ଆପଣମାନଙ୍କୁ, ସବୁ ତ ଆସିଛେ। ଇଟା ଫେର୍ ସଜେଇ କରି ନେଇକରି ଘରେ ରଖବାର୍ କେ ପଡ଼୍ସି। ତ ଇଟା ଆସିଯାଇଛେ ଆଉ ଗୁଟେ 50 ଟଙ୍କିଆର ନୂଆ ଡିଜାଇନ୍, ଯେନ୍ଟା କି ଆଜ୍ଞା ଥକି ଗଲେ ତ ସେ ପଲାଲେ, ତ ମତେ ଇଟା ସୁଟିଂ କରବାର୍ କେ ପଡ଼ଲା। ଇଟା ହଉଛେ ମେରୁନ୍ କଲର୍ ଚୁଡ଼ି, ଆଉ ଇଟା ମୁଇଁ ଷ୍ଟାଟସ୍ରେ ଦେଲା ପରେ ପରେ ବହୁତ ଲୋକଙ୍କର ଅର୍ଡ଼ର ଆସିଛେ କି କେତେ ଟଙ୍କା ବୋଲିକରି। ଓନ୍ଲି 50 ରୁପିସ୍। ଏଥିରେ ରେଡ୍ କଲର୍ ଆସିଛେ, ବହୁତ ସୁନ୍ଦର ଦେଖାଯାଉଛେ। ଆପଣମାନେ ଖାଲି ମଝିରେ ଗୁଟେ ଗୁଟେ ଯାହା ବି ଦେଇପାରନ୍, ଶଙ୍ଖାଟେ ଦେଇପାରନ୍ କିମ୍ବା ପଛପଟେ ଶଙ୍ଖାଟେ ଦେଇଦେଲେ ବି ବହୁତ ସୁନ୍ଦର ଲାଗ୍ବା ଚୁଡ଼ିଟା। ଆଉ ବେଶୀ ବେଶୀ ତ ଏହାନି ସମସ୍ତେ ଚୁଡ଼ି ନା ପିନ୍ଧବାର୍ ଜାଣୁଥିବେ, କମ୍ କମ୍ ଚୁଡ଼ି, ସେ ହିସାବରେ ଚୁଡ଼ି ମାନେ ଆସୁଛେ। ଆଉ 50 ରୁପିସ୍, ସମସ୍ତଙ୍କୁ ଭଲ୍ ଲାଗ୍ବା ବୋଲି ଆଶା କରମି। ତ ଦେଖୁନ୍, ସାମାନ ପତର ତ ଏତ୍କି ଗଦା ହେଲାନ, ଘରେ ବି ସବୁ ଭରମା ଇହାଚିନିକା, ଆଉ ଖାନା ପିନା ସାରିକିରି ଶୁଇମା। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓ ବି ଇନୁ ଏଣ୍ଡ କର୍ମା। ଯାହା ଯାହାକି ଯେନ୍ସି ଜାଗାରେ ମୋର୍ ଭିଡ଼ିଓ ମାନେ ଯଦି ଭଲ୍ ଲାଗୁଥିବା ଫ୍ରେଣ୍ଡସ୍ ମାନେ, ଟିକେ ଟିକେ ଲାଇକ୍ କମେଣ୍ଟ କରୁଥିବେ। ଫେର୍ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍ ଧରିକିରି ଜଲ୍ଦି ଜଲ୍ଦି ଆସ୍ମା।